ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହି କରିଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଇଟା ହଉଛେ 10 ବଜା ବେଲର୍ ଭିଡ଼ିଓ, 10 ବାଜି ଥିଲାନ। ତ ବାବୁକେ ସ୍କୁଲ ପଠେଇଦେଲି, ତାପରେ ମୁଇଁ ଗଧା ପଧା ପୂଜା ପାଠ ସାରଲି, ତାପରେ ଆସଲି ମୋର୍ ରନ୍ଧା ଘରକେ। ତାପରେ ଏଟା ବାସନ ପତର ସବୁ ରଖି ଦଉଛେଁ, ତାପରେ ରନ୍ଧା ବଢ଼ା ଷ୍ଟାର୍ଟ କରମି। ଷ୍ଟାର୍ଟ କାଣା, ଦାଏଲ୍ ଭାତ ତ ବସେଇଦେଲିନ, ତାପରେ ତରକାରୀ ପତର କରମି। ତ ଭାତ ବି ମୋର୍ ହେଇଯାଇଥିଲା, ତ ଭାତକେ ବି ମୁଇଁ ଗାଲି ଦଉଛେଁ। ଆଉ ନିକେ ଏବେ ଥଣ୍ଡା ଦିନ ହେଲାନ, ତ ଭାତ ନିକେ ବାବୁ ଖାଇଲା ବେଲେ ତକେ ଥଣ୍ଡା ହେଇଯାଏସି। ତ ମୁଇଁ ନିକେ ସେ ଥିରକେ ଯେନ୍ ଫିକି ଦଉଥିଲି ଆଗ, ସେଟାକେ ନାଇଁ ଫିକବାର୍ ନ, ଗଞ୍ଜ ଗୁଟେରେ ଗାଲି ଦଉଛେଁ। ଆଉ ସେ ଥିର୍ ଗଞ୍ଜ ଉପରେ ଏକା ଭାତ ଗଞ୍ଜକେ ଏନ୍ତା ଲଦି ଦେଇଥିସି, ତ ବହୁତ ଟାଇମ୍ ତକ୍ ଗରମ ରହେସି ଭାତ ପୁରା। ସେ ସାଙ୍ଗେ ସାଙ୍ଗେ ରାନ୍ଧଲା ବେଗିର୍ ଏନ୍ତା ପୁରା ଗରମ ଚଟ୍ କରୁଥିସି। ଆଉ ଥଣ୍ଡା ଭାତ ବାବୁ ପସନ୍ଦ ନାଇଁ କରେ, ତ ଏନ୍ତା କରି ରଖି ଦଉଛେଁ। ଆଉ ଏଇଟା ତାର୍ ବାପା ଆନିଥିଲେ ପନିର, ତ ଆଜି ପନିର ତରକାରୀ କରମି। ବହୁତ ଦିନ ହେଲା ପନିର ତରକାରୀ ନାଇଁ କରିଥି, ତ ଏଇଟା ଆନିଛନ୍ ପନିର କରବ ବୋଲି, ତ ଏଇଟା ପନିର ତରକାରୀ କରମି। ତ ସେଥିର୍ ଲାଗି ମୁଇଁ ଏଇଟା ପାଏ ପନିର ଏ, ତ ଏଇଟାକେ ମୁଇଁ କାଟି ଦଉଛେଁ ପନିରକେ। ଆଉ କ୍ୟାପ୍ସିକମ୍ଟେ କାଟିଛେଁ, ଆଉ ପିଆଜ, ଚାରଟା ପିଆଜ କାଟିଛେଁ। ଚାରଟା ବେଲେ, ଯୁଡ଼େ ପିଆଜକେ କାଟମି ବଡ଼ ବଡ଼ ପିସ୍ କରି, ଆଉ ଯୁଡ଼େକେ ପେଷ୍ଟ କରମି। ତ ସେଥିର୍ଲାଗି ଚାରଟା ପିଆଜ କାଟିଛେଁ। ତ ଦେଖୁନ୍, ପନିରକେ ବି ଏନ୍ତା କରି ଏଇଟା କାଟିଦେଲି ବଡ଼ ବଡ଼ ପିସ୍ କରି ଟିକେ। ଆଉ ପନିର ବଡ଼ ପିସ୍ ଟିକେ ଥିଲେ ଭଲ୍ ଲାଗ୍ସି। ଆଉ ଏଇଟା ନିକେ ମୁଇଁ ସେ ପନିର ଯେନ୍ ସାଧା ତରକାରୀ, ମୁଇଁ ତ ଚନା ଆକ୍ଚୁଆଲି ବୁତରାବାରଟା ପାସରି ଗଲି, ଆଉ ମୁଇଁ ଜାନି ବି ନେଇଥାଇ ପନିର ଆନବେ ବୋଲି। ତ ଚନା, କାବଲି ଚନା ନି ବୁତରେଇଥାଇ। ଆଉ ହେଥିର୍ ଲାଗି ନିକେ ଏଇଟା ମୁଇଁ କ୍ୟାପ୍ସିକମ୍ ପିଆଜ ଦେଇକରି ଏଇଟା ଏନ୍ତା କରି ତରକାରୀଟେ କରିଦେମି। ବହୁତ ଭଲ୍ ଲାଗ୍ସି ଇ ଟାଇପ୍‌ରେ ତରକାରୀ କଲେ ବି। ଆଉ ଚନା ପନିର ତରକାରୀ କଲେ ବି ଭଲ୍ ଲାଗ୍ସି, ହେଲେ ମୁଇଁ ଆଜି ଏନ୍ତା କରି କରୁଛେଁ। ମତେ ଇ ଟାଇପ୍‌ର ତରକାରୀ ବେଶୀ ଭଲ୍ ଲାଗ୍ସି, ତ ସେଥିର୍ ଲାଗି। ତ ଏଇଟା ଦେଖୁନ୍, କ୍ୟାପ୍ସିକମ୍‌କେ ବି କାଟିଦେଲି, ତାର୍ ଭିତରର୍ ମଞ୍ଜିଟା କାଢ଼ିଦେଲି ଆଉ ବଡ଼ ବଡ଼ ପିସ୍ କରି କାଟିଦେଲି। ଆଉ ପିଆଜ ଯୁଡ଼େକେ ବଡ଼ ବଡ଼ ପିସ୍ କରି କାଟି କରି ଗୋଲ୍ ଗୋଲ୍ କରି ହିଟେଇ ଦଉଛେଁ। ଦେଖୁନ୍, ଇ ଟାଇପ୍‌ରେ ଏଇଟା। ତ ଏଟାକେ ସବୁ ପହେଲା ଫ୍ରାଏ କରମି, ତାପରେ ଯାଇକରି ମସଲା କଷି କରି ତରକାରୀ କରମି। ତ ସବୁ ପିଆଜ ପତର ଏନ୍ତା କରି କାଟି ଦଉଛେଁ। ଆଉ ସବୁ କାଟି କରି ରଖିଥିଲେ ନିକେ ଜଲ୍ଦି ହେଇଯାଏସି, ତାମାନେ ସାଙ୍ଗେ ସାଙ୍ଗେ ରାନ୍ଧି ହେଇଯାଏସି। ଆଉ ଅଧା ଅଧା କରି କରି କରୁଥିଲେ ବହୁତ ଟାଇମ୍ ଲାଗିଯାଏସି। ତ ଦେଖୁନ୍, ମୋର୍ ଦାଏଲ୍ ବି ହେଇଯାଇଥିଲାନ ଇଆଡ଼େ, ତ ଦାଏଲ୍‌କେ ବି ପରଜି ଦେଲି। ଦାଏଲ୍‌କେ ପରଜି ଦେଇକରି ରଖିଦେମି। ତାପରେ ଇଏ କରି ତରକାରୀ ବସାମି, ସେ କଢ଼େଇତି ଏକା ତରକାରୀ କରିଦେମି ନ। ତ ଏଇଟା ଦାଏଲ୍ ଟିକେ ଏଇଟା ଧୁଇ ଦେଇକରି ଏନ୍ତା କଢ଼େଇରେ ଦାଏଲ୍ ଲାଗିଥିଲା ତ, ଆଉ ଇ କଢ଼େଇରେ ନିକେ ଏନ୍ତା କରିଦେଲେ ଦାଏଲ୍ ଦୁଲା ଟିକେ ଲାଗିଥିବାର୍ କଢ଼େଇ ଗରମ କରିଦେଲେ ପୁଡ଼ି ଯାଏସି, କଲା ହେଇଯାଏସି। ଆର୍ ମୋର୍ କଢ଼େଇ ବି କେତେ କଲା ହେଇଗଲାନ। ମୁଇଁ ଭଲ୍ କରି ମାଜ୍ମି, ଦିନଟେ ପୁରା ବସିକରି ଘସି ଘସି ମାଜ୍ମି, ତ ତେବେ ଯାଇକରି ସଫା ହେବା। ତ ଏଇଟା ଫେର୍ ମୁଇଁ ତେଲ୍ ଦେଇଦେଲିନ କଢ଼େଇକେ ଧୁଇ କରି, ତାପରେ ପନିରକେ ଫ୍ରାଏ କରିଦେମି। ତାମାନେ ଅଧା, ବେଶୀ ତ ନାଇଁ, ହାଲକାରେ ଫ୍ରାଏ କରମି, ବେଶୀ କଲେ ଟାଣ୍ ଲାଗିଯାଏସି। ଆଉ ଟିକେ ଉଷୁମ ପାଏନ୍ କରିଥିମି, ସେଥିରେ ପକେଇଦେମି ଏଇଟା। ତ ପହେଲା ଏଇଟା ପନିରକେ ଭାଜି ଦଉଛେଁ। ଆଉ ଏଇଟା ଭାଜଲା ବେଲେ ନିକେ କଲର୍ ଟିକେ ଭଲ୍ ଆଏବା ବୋଲିକରି ଏଇଟା ହଲ୍ଦି ଗୁଣ୍ଡ ବି ଟିକେ ଦେଇ ଦେଇଛେଁ। ପନିର ଭଲ୍ କଲର୍ ଆଏସି ଏନ୍ତା ଦେଇଦେଲେ। ତ ଏଇଟା ଦେଖୁନ୍, ପନିର ବି ଥରେ ଭଜା ହେଇଗଲାନ। ତାପରେ ଗିନାରେ ମୁଇଁ ଉଷୁମ କରି କରି ରଖିଥିଲି ପାଏନ୍ ଟିକେ, ଜଷ୍ଟ ଟିକେ ଉଷୁମ ଥିଲା ପାଏନ୍। ତ ପନିର ଛାନି କରି ଫ୍ରାଏ କରି କରି ସେଥିରେ ପାଏନ୍‌ରେ ପକେଇ ଦେଇଛେଁ। ତ ସେଟା ସଫ୍ଟ ହେବା, ପନିରଟା ବହୁତ ବଢ଼ିଆ ସଫ୍ଟ ହେସି। ଯେନ୍‌ମାନେ ଟ୍ରାଏଲ୍ ନାଇଁ କରବାର୍ ଘାଏ କରି ଦେଖିବେ, ଆଉ ଯେନ୍‌ମାନେ ଏନ୍ତା କରସନ୍ ତ ଜାନିଥିବେ କେତେ ସଫ୍ଟ ହେସି ଯେ। ତ ସବୁ ପନିର ବି ଏନ୍ତା ଏଇଟା କରିଦେଲି, ସବୁ ଫ୍ରାଏ କରିଦେଲି। ତାପରେ ଫେର୍ ଟିକେ ତେଲ୍ ଦେଇକରି କ୍ୟାପ୍ସିକମ୍‌କେ ଭାଜିଦେମି। ଦେଖୁନ୍, ପହେଲା କ୍ୟାପ୍ସିକମ୍‌କେ ଭାଜିଦେମି, ତାପରେ ଇଏ କରି ପିଆଜ ଭାଜମି। କ୍ୟାପ୍ସିକମ୍‌କେ ବି ବେଶୀ ନି ଭାଜେ, ତାମାନେ ବେଶୀ ଭାଜିଦେଲେ ନିକେ ଏଇଟା ନରମି ଯାଏସି ତ ଭଲ୍ ନି ଲାଗେ, ଟିକେ ହାଲକା ଭାଜଲେ ଭଲ୍ ଲାଗ୍ସି। ତ କ୍ୟାପ୍ସିକମ୍ ବି ଭଜା ହେଇଗଲା, ତାପରେ ପିଆଜ ଭାଜି ଦଉଛେଁ। ପିଆଜ ବି ଟିକେ ହାଲକାରେ ଭାଜିଦେମି। ଏଇଟା ଭାଜଲେ ନିକେ ଯେନ୍ ଗୋଲ୍ ଗୋଲ୍ ମାନେ ଗୁଟେ ରହି ନି ଯାଇଥିସି, ସେଟା ବି ଛାଡ଼ି ଯାଏସି। ଏନ୍ତା ବଡ଼ ବଡ଼ ପିସ୍ କରି ଏଇଟା ପିଆଜ, ଛୋଟ ଛୋଟ ପିଆଜ ଯୁଡ଼େକେ ମୁଇଁ କାଟିଛେଁ। ତ ଦେଖୁନ୍, ମୋର୍ ପିଆଜ ବି ହେଇଗଲା, ତାମାନେ ହାଫ୍ ଭାଜି ହେଇଗଲା। ତ ସବୁ ଏଇଟା କାଢ଼ି କୁଢ଼ା ଦେମି। ତାପରେ ମୁଇଁ ଯୁଡ଼େ, ହଁ, ତାପରେ ତେଲ୍ ଦେଲି, ତାପରେ ଫେର୍ ନିକେ ଜିରା ଟିକେ ଦେମି। ଆଉ ମୁଇଁ ଯୁଡ଼େ ନିକେ ପିଆଜକେ ପେଷ୍ଟ କରି କରି ରଖିଛେଁ, ଛୋଟ ଛୋଟ ପିଆଜ ଯୁଡ଼େ, ତ ସେଟାକେ ଦେଇଦେମି। ଆଉ ତାର୍ ଆଗରୁ ଇଟା ମୁଇଁ ଦଉଛେଁ ଗୁଟା ମସଲା କେତେ, ଦାଲଚିନି, ତେଜପତର, ବଡ଼ ଇଲାଇଚି, ଲବଙ୍ଗ, ଗୁଟମରିଚ, ଏନ୍ତା ସବୁ। ବହୁତ ଭଲ୍ ଲାଗ୍ସି ଏଥିର ଫ୍ଲେଭରଟା, ତ ସେଥିର୍ଲାଗି ଗୁଟା ମସଲା ଦେସି। ତାପରେ ପିଆଜ ଯେନ୍ ବାଟି କରି ରଖିଥିଲି ଯୁଡ଼େ, ସେଟାକେ ଦେଇଦେଲି। ତ ମୁଇଁ ସବୁ ପିଆଜ ବଟା ନାଇଁ ଦେଇ, ଏଥିରେ ମୁଇଁ ଅଧା ପିଆଜ ବଟା ଦେଇଛେଁ। ଆପଣମାନଙ୍କ ଟେଷ୍ଟ ଅନୁସାରେ ଆପଣମାନେ ପିଆଜ ବଟାଟା ଦେବେ। ତ ମୁଇଁ ଇଟା ଅଧା ପିଆଜ ବଟାଟା ଦେଲି। ତାପରେ ଏଇଟା ଟିକେ ଭାଜିଦେମି। ଦେଖୁନ୍, ଟିକେ ଭଜା ହେଇଗଲା। ତାପରେ ମୁଇଁ ଏଥିରେ ଅଦା ଲେସୁନ୍ର ପେଷ୍ଟ ଦେମି। ଦେଖୁନ୍, ଗୁଟେ ଚାମଚ, ବଡ଼ ଚାମଚ ଗୁଟେ ଚାମଚ ଅଦା ଲେସୁନ୍ର ପେଷ୍ଟ ଦେଲି। ତ ଏଇଟା ଭଲ୍ କରି ଭାଜ୍ମି, ଯେନ୍ତା କି ଅଦା ଲେସୁନ୍ର ପେଷ୍ଟ ତାର୍ ମାନେ ଭଲ୍ କରି ତାର୍ କଞ୍ଚା ସ୍ମେଲଟା ପଲେଇ ଯିବା। ତାପରେ ଏଇଟା ଦେଖୁନ୍, ମୁଇଁ ହଲ୍ଦି ଆଉ ଧନିଆ ଜିରା ପାଉଡରକେ ଏଇଟା ଟିକେ ପାଏନ୍ ଦେଇକରି ମିଶେଇ ଦେଇଛେଁ। ମୁଇଁ ପାଉଡର ନାଇଁ ଦେଇ, ଆଉ ଏନ୍ତା ପାଏନ୍ ଦେଇକରି କଲେ ନିକେଁ, ତାର୍ ମାନେ ଯେନ୍ ପାଉଡର ଦଉନ୍ ସେଟା ପୁଡ଼ି ଯାଏସି ନିକେଁ, ହେନ୍ତା ନାଇଁ ପୁଡ଼େ। ଯେନ୍ ଆମେ ଗୁଣ୍ଡା ମସଲା ଦେଲେ ତରକାରୀ ମାନେ ଟିକେ ପୁଡ଼ି ପୁଡ଼ି ଯାଏସି, ତ ତରକାରୀର ମସଲା ଯେନ୍ ଟିକେ ପୁଡ଼ଲା ବାଗିର୍ ହେସି, ତ ଏନ୍ତା ପେଷ୍ଟ କରି କରି ଦେଇଦେଲେ ନାଇଁ ପୁଡ଼େ। ତ ଆଜି ଭାବଲି ଏନ୍ତା ପେଷ୍ଟ କରି କରି ଦେଇଦେସି ବୋଲିକରି। ତ ହେଟା, ଆଉ ଏଥିରେ କଲର୍ ମିର୍ଚା ବି ଟିକେ, ଯେନ୍ କାଶ୍ମୀରୀ ରେଡ଼୍ ଚିଲି ନିକେଁ, ସେଟା ଦେଇଦେଲି। ଆଉ ଏଥିରେ ଦେଖୁନ୍, ମୁଇଁ ଏଇଟା ଟମାଟର ଗୁଟେ, ବଡ଼ ସାଇଜ୍ର ଟମାଟର ଗୁଟେକେ ପେଷ୍ଟ କଲି। ଆଉ ସେଟା ବି ଏଇଟା ମସଲା ଅଧା କଷି ହେଲା ପରେ ଟମାଟର ପେଷ୍ଟ ବି ଦେଇ ଦେଇଛେଁ। ଆଉ ବହୁତ ଭଲସେ ଏଇଟାକେ ଭାଜିଦେମି, ମସଲାକେ ପୁରା କଷିଦେମି। ଆଉ ମସଲା କଷି ହେଲେ ଯାଇକରି ଭଲ୍ ଲାଗ୍ସି। ତ ତରକାରୀରେ ନିକେ ମୁଇଁ ଆଗରୁ ଏକା ମସଲା କଷଲା ଟାଇମ୍ରେ ନୁନ୍ ଦେଇଦେସି, ନି ହେଲେ ମୁଇଁ ପାସରି ଯାଏସି, ବହୁତ ଥର ମୋର୍ ଏନ୍ତା ହେସି। ତ କେତ୍କିରି ତରକାରୀ ହେବା ସେ ହିସାବରେ ମୁଇଁ ଦେଖିକରି ଇଟା ନୁନ୍ ଦେଇ ଦେଇଛେନ ମସଲା କଷଲା ଟାଇମ୍ରେ। ତ ଆପଣମାନେ ଆପଣଙ୍କ ଟେଷ୍ଟ ଅନୁସାରେ ନୁନ୍ଟା ଦେବେ। ତ ଦେଖୁନ୍, ଏଇଟା ତରକାରୀ ବି ମସଲା ବି ଭଲ୍ କରି କଷି ହେଇଗଲା ଆଉ ବହୁତ ବଢ଼ିଆ। ଆଉ ଏଥିରେ ନିକେ ମୁଇଁ ସେ ଏଭରେଷ୍ଟର ପନିର ମସଲା ବି ଦେଇଥିଲି। ଏଟା କେନ୍ତା କରି ସ୍କିପ୍ ହେଇଯାଇଛେ, ଭିଡ଼ିଓରେ ନେଇ ଆସି ମସଲା ପାଉଡର ଦେବାରଟା। ତ ଆପଣମାନେ ସେଟା ଥିଲେ ବି ଆପଣମାନଙ୍କର ପାଖେ ଦେଇଦେବେ। ତାପରେ ମସଲା ବହୁତ ବଢ଼ିଆ କଷି ହେଇଗଲା ପରେ ତାପରେ ପିଆଜ ଦେଲି ଆଉ କ୍ୟାପ୍ସିକମ୍ ଯେନ୍ ଭାଜି କରି ରଖିଥିଲି ସେଟା ମାନେ ଦେଇଦେଲି। ଆଉ ପନିର ଯେନ୍ ଥିଲା ସେଟା ପାଏନ୍ ନେଇ ଦେଇ, ଆଗରୁ ଖାଲି ପନିରକେ ଦେଇଛେଁ ପାଏନ୍ ଛାନି କରି, ତାପରେ ଯାଇକରି ପାଏନ୍ ଦେମି। ତ ଏଇଟାକେ ଟିକେ କଷିଦେମି ଏନ୍ତା କରି। ଆଉ ଏନ୍ତା ଶୁଖା ଶୁଖା ଥିଲେ ବି ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ହେଲେ ମତେ ଟିକେ ପାଏନ୍ କରବାର୍ ଥିଲା, ତାର୍ ମାନେ ଟିକେ ଗ୍ରେଭି କରବାର୍ ଥିଲା। ତ ମୁଇଁ ଯେନ୍ ଉଷୁମ୍ ପାଏନ୍ ନେଇ ଥିଲା, ପନିର ଯେନ୍ ପକେଇ କରି ରଖିଥିଲି, ସେ ପାଏନ୍କେ ଏକା ଇନ ଏଡ଼୍ କରିଦେଲି। ତ ଏଇଟା ଫୁଟବାକେ ଛାଡ଼ିଦେମି। ଆଉ ଏତ୍କିରି ଗ୍ରେଭି ମତେ ଦରକାର, ତ ମୁଇଁ ଆର୍ ଟିକେ ଜଷ୍ଟ ହାଫ୍ କପ୍ ତାର୍ ମାନେ ପାଏନ୍ ଦେମି, ବେଶୀ ନାଇଁ, ବେଶୀ ପାଏନ୍ ଦେଲେ ବି ଭଲ୍ ନାଇଁ ଲାଗେ। ତ ଏଥିରେ ଯେନ୍ ଭାଜି କରି ରଖିଥିଲି, ପ୍ଲେଟ୍ରେ ବି ତେଲ୍ ମାନେ ଲାଗିଥିଲା, ତ ସବୁ ହେନ୍ତା ପାଏନ୍ ଟିକେ ଦେଇକରି କରିଦେଲି। ତ ଏଇଟା ହେଇଯିବା ମୋର୍ ପନିର ତରକାରୀ। ବସେଇ ଦେଇଛେଁ। ଆଉ ନିକେ ଶାଗ୍ ଆନିଛନ୍, ଆଉ ଏନକେ ଶାଗ୍ ବାଲିରେ ଏସନ୍ ନ। ଇଟା ଥଣ୍ଡା ମାସ୍ ହେଲା ତ ସୁରସୋ ଶାଗ୍, ଭାଜି ଶାଗ୍, ସବୁ ଶାଗ୍ ମାନେ ତାର୍ ମାନେ ଭଲ୍ ଭଲ୍ ବଢ଼ିଆ ଲାଗ୍ସି। ତାର୍ ମାନେ ଶାଗ୍ ମାନେ ତାକର୍ ଆନିଛନ୍। ତ ଘରକେ ଆନଲେ ମନ୍ ଇଚ୍ଛା ଘିନି ହେସି। ମାର୍କେଟରୁ ତାର୍ ବାପାକେ କହେଲେ ଇଟା ଆନବେ, ସେଟା ନି ଆନ, ହେନ୍ତା ହେସି। ତ ଯାଏସି, ତରକାରୀ ତ ସିଆଡ଼େ ବସେଇ ଦେଇଛେଁ, ଯାଏସି ଶାଗ୍ ଧରି ଆଏସି। କାଁ କାଁ ଶାଗ୍, ଦୁଇ ତିନି ରକମର୍ ଶାଗ୍ ବି ଆନମି, ଫ୍ରିଜରେ ରଖି ଦେଇଥିମି, ମନ୍ ଇଚ୍ଛା ରାନ୍ଧମି। ତ ଚାଲୁନ୍, ମୁଇଁ ଶାଗ୍ ଘିନି କରି ଆଏସି। ତରକାରୀ ବସେଇଥିଲି କିନି, ହେଥିର୍ ଲାଗି। ତରକାରୀ ବସେଇଥିଲି କିନି, ହେଥିର୍ ଲାଗି ଟିକେ। ଭାଇ, ଶାଗ୍ ନେବୁ କି? କାଁ ଶାଗ୍ ନେସି? ଭାଜି ଶାଗ୍। ତୁମେ କାଁ ଶାଗ୍ ନେଇଛ? ମୂଲା ବି ଅଛି, ଇଟା ସୁରସୋ ଶାଗ୍। ଝୁନଗା, କେନ୍ଟା ନେବୁ? ଝୁନଗା ଅଛି। ଫୁଲ୍ ରଖଲ କେଁ? ହଏ, ଫୁଲ୍ ରଖଲି ନ 20 ଟଙ୍କା। ଏଟା 5 ଟଙ୍କା ଏନେ ଫିରେଇଛି। ହଁ। ଆର୍ 5 ଟଙ୍କା ଦେଇଛି। ମୂଲା ଶାଗ୍ କେନ୍ତା ଯାଉଛି? ମୂଲା ଶାଗ୍, ମୂଲା ନେବୁ ବେଲେ ମୂଲା ଶାଗ୍। ଓହୋ। କେତେ ଇଟା ପେଣା? 10। ନେବୁ କେଁ? ପେଣା କେ? 10 ଟଙ୍କା। ଆମର୍ ନୁ ପେଣେ ଅଛେ ଶାଗ୍, ନେଇଯିବୁ, ରାନ୍ଧି ପକାବୁ। ପେଣି କେ 10 ଟଙ୍କା? ହୁଁ। ହେ, ନେଲେ ନା, ସବେ ମୁନିଆ ଆଣିଥିଲେ ବୋଧେ। ହେଥିରୁ ଶାଗ୍ ବାହାରବା। क्या लाए हो बेटा? हाँ? ଜେଲି। ହେଟା ଖାଇବୁ ତ? କେନ୍ତା କରି ଖାଇବୁ? ଭିତରେ ଥିବା। କେନ୍ତା କରି ଖାଇବୁ? କାଣା ଏଇଟା କରୁଛୁ? ଗଲା। ତ ଏଇଟା ବାବୁ ଆସଲାନ ସ୍କୁଲ। ଗଲା ସେ ଡ୍ରେସ୍। ଆଉ ଆଜି ବୁଧବାର ତ ସେ ହ୍ୱାଇଟ୍ ଡ୍ରେସ୍ ପିନ୍ଧିକରି ଯାଇଥିଲା। ତ ଆଏଲା ବେଲକେ ପୁରା ଡ୍ରେସ୍ ସବୁ ମଇଲା ହେଇଯାଇଛେ। ହ୍ୟାଲୋ। ତ ଏଇଟା ନିକେ ସେ ଜେଲି ଘିନିକରି ଆସିଛେ। कैसे हो? जेली ने, कैसे हो? ठीक हो? आज टिफिन में क्या खाया? बेबी खाया? कौन बेबी खाया? ଅଲଗା ବେବି। ଶୁନ୍, ଶୁନ୍, ଶୁନ୍। ଆଜି ଟିଫିନ୍ ଦେଇଥିଲି, ଖାଇଲୁ? ନାଇଁ ଦେଇ? ମୁଇଁ ଟିଫିନ୍ ନାଇଁ ଦେଇ? ତ ଆଜି ଭିଡ଼ିଓରେ ଏତ୍କି। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଭଲ୍ ଲାଗଲେ ସେୟାର ବି କରିଦେବେ ଆପଣମାନଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ। ତ ଆଉ ଆଜି ତ କିଛି ବ୍ଲଗିଂ ଭିଡ଼ିଓ ବି ବେଶୀ ନାଇଁ ଥାଇ, ଖାଲି ରେସିପିଟେ ମୁଇଁ ଦେଇଛେଁ। ଖାଲି ନୁଡୁଲ୍ସ, ତ ଚିପ୍ସ ସେଟା ଖାଇବୁ। ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ନାଇଁ ଖାଇ କି? ତ ଏଟା ବାବୁ ଆସଲାନ ସ୍କୁଲରୁ ଆଉ ତାର୍ ଡବା ଛାଡ଼ିଥିଲୁ। ସ୍କୁଲରେ ଟିଫିନ୍ ଦେଇଥିଲି, ତ ସେଟାକେ ଚିଚି ଦେଇଥିଲ ବୋଲିକରି କହୁଥିଲା। ଆଜି ମୁଇଁ ସେ ଚାଉଲ୍ ବରା ଟିକେ କରି କରି ଦେଇଦେଇଥିଲି, ତ ସେ ନାଇଁ ଖାଏ କେନ୍ସି ବରା ବୁରି, ଖାଲି ଚିପ୍ସ ଫିପ୍ସ ଏନ୍ତାଟା ଖାଉଛେ ଖାଲି। ତ ଏଟା ଦେଇଥିଲି ତ ସେ ନିଜେ ଏକା ଚିଚିଟା ବୋଲି ପକେଇ ଦେଇଥିବା, ହେଲେ ତାର୍ ମିସ୍ର ନାଁ ଧରୁଛେ, ମିସ୍ ଚିଚିଟା ବୋଲି କହେଲେ ନାଇଁ ଖା ବୋଲିକରି, କାହିଁକି ନାଇଁ ଖାଇଲୁ ବୋଲିକରି କହେଲେ ମତେ ଗାଲି ଦେବେ। ମୁଇଁ ଏଟା ମମି ଗାଇଲ୍ ଦେବେ, କହେଲେ ବୋଲିକରି, ମିସ୍ ଚିଚିଟା ବୋଲିକରି କହେଲେ ବୋଲଛେ। ମିସ୍ କହେଲେ। କୁରକୁରାଟା କୁଡୁମ୍ କୁଡୁମ୍ କରବା ବୋଲି ସେ ବରା ନିକେ ହେନ୍ତା କରି କ୍ରିସ୍ପି କରି ବନେଇଥିଲି ଖାଇବା ବୋଲି। ନି ବାହାରେ ବନ୍ଦ କରିଦେଇଥ ନା ଏଟା। ଏ ମାମା। ଖା, ଘିନି ଆନିଛୁ ଏଟା। କେନ୍ଟା ଗାଡ଼ି? ଇ ବା ଜେଲି ଗାଡ଼ି ରେ। ଏ, ତଲେ ନି ଥୁ, ହେଟା ଖାଇବାରଟା। ଗଲା, ହେଟା ନି ଖା ନ ଥାଉ। ଗାଡ଼ି, ଛି, ଛି, ଛି। ଛି, ଛି ବେଟା, ତଲେ ଘସଲୁ ନ, ନି ଖା। କେନ୍ତା କେନ୍ତା ଜେଲି ମାନେ ବନୁ। ଆଉ ଗୁଟେ ଗାଡ଼ି, ହଁ, ଖା। କେନ୍ ଆନଲା ହେ ଦୁକାନୁ ଏକା? ଖା, ଘିନଲୁ ତ। ଖାଇଦେ, ଆମ୍ ଆମ୍ କରିଦେ। ଓଇ, ଓଇ। ଇଟାକେ ନାଇଁ ଘିନିଦେବ ତ ଇଟା ମାନେ? ଗଲା, ଗଲା। ଫିକିଦେଲା। ଗଲା। ଖାଲି ପଇସା ଖର୍ଚ୍ଚା କରି ଯାଇଛେ ଖାଲି। ତ ଡ୍ରେସ୍ ନାଇଁ କର ବେଟା, ଚିଚି ହେବା। ଗୁଟେ ଦିନ ହ୍ୱାଇଟ୍ ଡ୍ରେସ୍। ହେନ ବି ତ ଘେଁସରି ଦଉଥିବେ ପୁରା। କାଣା ସେ ନୁଡୁଲ୍ସ ଦେଇଥିଲି, ଖାଇଛି କେଁ ପ୍ୟାକେଟ୍? ନୁଡୁଲ୍ସ ଖାଇଲୁ ବାବୁ? ନୁଡୁଲ୍ସ ପ୍ୟାକେଟ୍ ଖାଇଲୁ? ଶୁନ୍ ତ, ନୁଡୁଲ୍ସ ଖାଇଲୁ କେଁ? ତ ଦେଖୁନ୍, ମୋର୍ ପନିର୍ ତରକାରୀଟା ହେଇଗଲା। ଥଣ୍ଡା ହେଲା ପରେ କେନ୍ତା ପୁରା ଗ୍ରେଭି ହେଇଛେ। ତ ରେଡ଼ି ହେଇଗଲା ପନିର୍ ତରକାରୀ।